ଜୁହାର, ଜୟ ମା ସମଲେଇ। ମୁଇଁ ପାଞ୍ଚାଲି ଆପଣମାନଙ୍କୁ SP Sambalpuri ବ୍ଲଗ୍‌ରେ ସ୍ୱାଗତ କରୁଛେଁ। ଇଟା ପୁଅ ଜୁନ୍ତିଆ ଉପାସର ଭିଡିଓ ଏ, ଦେବାଟା ଟିକେ ଲେଟ୍ ହେଇଛେ। ଇ ବର୍ଷ ଆମେ ଏଇଟା ଚାର୍ ଜଣ ନ କରିଥିନୁ ଆମର୍ ପଡ଼ାରେ। ତ ଚାରି ଜଣ ନ ଆମେ ଆମର୍ କ୍ଲବ୍ ନେ କଲୁ। ବାକି ଲୁକେ ତାଙ୍କର୍ ମାନେ ଅଲଗା ଅଲଗା କରିଥିଲେ, ଯେନ୍ ଆମେ ସଭେ ସମସ୍ତେ ମିଶିକରି କରୁଥିନୁ କ୍ଲବ୍ ନେ ଛାଡ଼ିକରି। ଏଥର ଆମେ ଆମର୍ ପଡ଼ାର କ୍ଲବ୍‌ରେ କରିଥିଲୁ। ଆମେ ଏଇଟା ପୂଜା ସାରିକରି ଆଳତି ଦେଲୁ। ଆଳତି ଦେଇ ସାରିଲା ପରେ ଟିକେ ପ୍ରସାଦ ବସେଇ ଦେଇତୁ ଆଗରେ ନିଜ ନିଜ ଘରକେ ପଲାଲୁ। ନିରାଶ୍ରୟ ମାଂ ଜଗଦୀଶ ରକ୍ଷ୍ୟଂ, ନିରାଶ୍ରୟ ମାଂ ଜଗଦୀଶ ରକ୍ଷ୍ୟଂ, ନିରାଶ୍ରୟ ମାଂ ଜଗଦୀଶ ରକ୍ଷ୍ୟଂ। ହେ କୃଷ୍ଣ କେଶବ ହରେ ମୁରାରେ, ହେ ନାଥ ନାରାୟଣ ବାସୁଦେବ, କୃପାଂ ବିଧେହି ମହି ପାପସିନ୍ଧୁଂ, ନିରାଶ୍ରୟ ମାଂ ଜଗଦୀଶ ରକ୍ଷ୍ୟଂ, ନିରାଶ୍ରୟ ମାଂ ଜଗଦୀଶ ରକ୍ଷ୍ୟଂ, ନିରାଶ୍ରୟ ମାଂ ଜଗଦୀଶ ରକ୍ଷ୍ୟଂ। ଉପରକେ ଟିକେ ଦେଖେଇ ଦିଅ। ଜବାକୁସୁମ ସଂକାଶଂ କାଶ୍ୟପ ମହାଦ୍ୟୁତିଂ, ହନ୍ତାରି ସର୍ବ ପାପଘ୍ନଂ ପ୍ରଣତୋସ୍ମି ଦିବାକରଂ। ଏନେ ତଲେ ରଖିଦିଅ, ଫୁଲ୍ ଟିକେ ଦିଅ, ପାନି ଟିକେ ଭିଡ଼ି ଦିଅ। ଆର ଦିନ ସକାଲୁ ଇଟା 3 ବଜେ ଉଠିକରି ଆମେ ଗାଧେଇ ଯିବାର୍ ଲାଗି ରେଡି ହଉଥିନୁ। ଇଟା ମୁଇଁ ବାର୍ ଆଡ଼େ ବାହାରିକରି ବ୍ରସ୍ ଫ୍ରସ୍ କରିକରି ଇଟା ବାହାରିକରି ଯିମୁ। କେତେ ଅନ୍ଧାର ହେଇଥିଲା ଦେଖ, ପୁରା କୁଲକୁଲ ଅନ୍ଧାରଟା। ଫିର୍ ବି ଆମେ 3 ବଜେ ତ ଉଠିଥିନୁ, ବାକି 3 ବଜେ ଗାଧେଇ ନି ଯାଇ, 4 ବଜେ ଗାଧେଇ ଯାଇଥିନୁ। ବାକି ବହୁତ କେତନି ଅନ୍ଧାର ଦିଶୁଥିଲା ଦେଖ ପୁରା। ମୁଇଁ ଏକଲା ଉଠିଥିଲି ଘରୁ। ଇଟା ବନ୍‌କେ ଗାଧେଇ ଗଲୁ, ଆମର ବନ୍ଧର ପୂଜା କରୁଥିନୁ ଗାଧେଇ ବୁଡ଼ିକିରି। ଏଟା କରି କରି ସାରିଲୁ। ଏଟା ତ ଘାଟର ପୂଜା ଏନ୍ତା କରସନ୍, ଆପଣମାନଙ୍କର ଆଡ଼େ କେନ୍ତା କରସନ୍ ଯେ ଟିକେ ବତାବେ କମେଣ୍ଟ କରି କରି। ଆମର ଆଡ଼େ ଏନ୍ତା ହିଁ କରସନ୍ ସବୁ। ଯାହା ଆର ଦିନ ପୂଜା କରି, ଆଗଲି ଦିନ ଯାହା ପୂଜା କରି ନେଇଥିସୁଁ, ସବୁ ଆର ଦିନ ଫେର୍ ନେଇକିରି ଯାଏସୁଁ ବନ୍ ଘାଟକେ, ଆଉ ସବୁ ବନ୍ ଘାଟେ ବି ପାନି ଛଡ଼େଇ କରି ଆନସୁଁ। ତାପରେ ଯେ ଆମେ ପୁଅମାନକେ ଜଉତିଆ ଚଢ଼ାସୁଁ। ବାବୁକେ ଇଟା ଟିକା ଗୁଟେ ମଖେଇ ଦେଲେ କେନ୍ତା କାନ୍ଦୁଛେ ଦେଖ। ଟିକା ମାଖିକିନି ଦେ ସେ ତାକେ କେନ୍ତା ଲାଗ୍ସି ଯେ, ମାନେ ତାର୍ କପାଲେ, ଯାହାର ବି କପାଲେ ଲାଗିଥିଲେ ପୁଛିଦେସି। କାନ୍ଦୁଛେ, ବାବୁ କାନ୍ଦୁଛେ। କେନ୍ତା କାନ୍ଦବା? କାନ୍ଦୁଛେ। କି ହେଲା, କାନ୍ଦୁଛେ ଏଟା? ଦେଖି ଯିମା, ସେ ଦେଖି ଯିମା, ଦେଖି ଯିମା। ଉତରାସନ୍ କାଜେ ନା ବେ? କି ଚଢ଼ାସନ୍? ଚଢ଼ାସନ୍। ହଁ, ସାତ ଥର ଉତରାସନ୍। ହଁ ତ। ନି ମାନି ହୁଏ। ଏଟା ମୁଇଁ ଆମ ବାବୁକେ, ଦେବକେ ଆଉ ମୋର୍ ଶଶୁରକେ ଚଢ଼ାଲି। ଆଉ ଓମ୍ ଇଟା ତାର୍ ପ୍ୟାଣ୍ଟ ସାର୍ଟ ଛୋଟ୍ ହେଇଗଲା ବେଲେ ମୁଇଁ ଏଛେନି ଚଢ଼େଇ ନି ହେ, ପଛେ ଚଢ଼େଇମି ବୋଲି କହେଲା। ପ୍ୟାଣ୍ଟ ସାର୍ଟ ଘିନି ଦେବ ବେଲେ ଯେ ବଏଲା। ବେଲେ ସେଟାକେ ଚେଞ୍ଜ କରି ଆନମୁ, ତାହେଲେ ଯେ ସେ ଚଢ଼େଇ ହେବା। ଆମର୍ ନାନୀ ପୁଅମାନେ ତିନିଟା, ତାହାକୁ ଚଢ଼ାଲି। ଆଉ ମୋର୍ ଦିଅରର୍ ପୁଅ ଗୁଟେ, ତାହାକେ ମୋର୍ ଭଞ୍ଜାକେ। ଜୁହାର, ପୁଅ ଜୁତିଆର ଭିଡିଓ ଏତ୍କି ଥିଲା। ଜୟ ମା ସମଲେଇ। ଭିଡିଓ ଭଲ୍ ଲାଗିଥିଲେ ଆପଣମାନେ subscribe, share and comment, like ଟିକେ କରିଦେବେ।